ଦେଖ ଗାଇସ୍, ଯେନ୍ତା କି ଆମର ୱିଲ୍ ଯେନ୍ତା କି ପୁରା ବେକାର ହେଇଯାଇଛେ ଗାଇସ୍, ଦେଖ। ତ କାଲି ଯେନ୍ତା କି ଏପ୍ରିଲ 5 ତାରିଖ ଥିଲା, ରାତିରେ ବହୁତ ବର୍ଷା ହେଲା ଗାଇସ୍, ବହୁତ। ଆଉ ପବନ ବି ପୁରା ବହୁତ ଦେଲା, ଆଉ କରା ମାନେ ଜିଡ଼ି ଜିଡ଼ିଟା ପଡ଼ଲା ଯେ ଆମ ଗାଁ ସାଇଡ୍। ଆଉ ଇହାଦେ ଏଇଟା ଖେତେ ଯେନ୍ତା କି ଆମର ଗାଇସ୍, ଯେନ୍ତା କି ଆମର ଗୁଡ଼ାର ହାଲତ ଦେଖ ଗାଇସ୍, ଆଗେ ପୁରା ମସ୍ତ ଥିଲା। ଆଉ ଫିଲହାଲ ଯେନ୍ତା କି କାଲି ଯେନ୍ତା ପବନ ମାନେ କଲା, ତ ହେଇଗଲେ ଗାଇସ୍, ବହୁତ ବାସି ଗାଇସ୍। ହଉତେ ଚାଷୀର ଯେତେ ମେହନତ କରୁଥିବା 2-3 ମାସ, ଆଉ 2-3 ମାସରେ ଯେନ୍ତା କି ୱିଲ୍ କୁଡ଼ମିନା ବୋଲିଥିବା, ଆଉ ହେନ୍ତା ହେଇଗଲେ ତ ବହୁତ ବାସି ଗାଇସ୍। ଯେନ୍ ୱିଲ୍ କରିଛେ ସେମାନେ ଜାନସର୍ ଗାଇସ୍। ତ ତମେ କରିଛ କେନ୍ ଯେ କମେଣ୍ଟ ନେ କହବ ଗାଇସ୍। ଆଉ ଏନ୍ତା ହେଇଛେ କେନ୍ ଯେ ତମର ସାଙ୍ଗେ? ଆମର ସାଙ୍ଗେ ତ ଏଇଟା ଥରେ ହେଇଛେ ବଲନୁ, ଏନ୍ତା ନି ହେଇତି। ସବୁ ବର୍ଷ କରୁଁ ଯେ ଟିକେ ବଢ଼ିଆ ରୁହେ। ଆଉ ଏଇ ବର୍ଷ ଟିକେ ବହୁତ ଟିକେ ତକଲିଫ ହେଲା ଗାଇସ୍ ମଝି। ଜୁହାର, ଜୟ ମା ବସେନ୍। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ ଗାଇସ୍। ଆଉ ଇଟା ଫିଲହାଲ ମୁଇଁ ଇଟା ଖେତ୍ କେ ଆଇଛେଁ। ତ ତମେ ଯେନ୍ତା କି ଥମ୍ବନେଲ୍ ଦେଖି ଜାନି ପାରୁଥିବେ ନା ଗାଇସ୍, ଆଜିର୍ ବ୍ଲଗ୍ କେନ୍ତା ଚାଲବା ଯେ। ଆଉ ଇଟା ଫିଲହାଲ ମୁଇଁ ଖେତ୍ କେ ଆଇଛେଁ, ଖେତ୍ କେ ବି ଇଟା ପହଞ୍ଚନି ନା ଗାଇସ୍। ଆଉ ଚାଲ ଗାଇସ୍, ତମକେ ଦେଖଉଛେଁ ସେଟା ଖେତ୍ କେ ଆଜି ଆଇଛେଁ ଯେ। ତ ଚାଲ ଗାଇସ୍, ଭିଡ଼ିଓ ଜୁଡ଼ି ଥା। ଫିଲହାଲ ମୁଇଁ ଘରେ ଥିଲି, ଆଉ ଇଟା ଯେନ୍ତା କି ମୁଇଁ ଖେତ୍ ଯାଏସି ବନି, ଆଉ ଯେନ୍ତା କି ଆମ ଘରେ ଲୋକ୍ ଯେନ୍ତା କି କହେଲେ, ଯା ରେ ବାବୁ ଦେଖି ଯା ଆମର୍ ୱିଲ୍ ଟିକେ ବହୁତ୍, ବେଲେ ଯେତେ ସବୁ ଲୋକଟା ୱିଲ୍ ମାନେ ଯେନ୍ତା ହେଇଯାଇଛେ, କାଲି ଯେନ୍ତା କି ବର୍ଷା ହେଲା ବଲେ। ତ ଇହାଦେ ମୁଇଁ ଦେଖି ଯାଇଥିଲି। ଆଉ ଇହାଦେ ଦେଖ ଗାଇସ୍, ଯେନ୍ତା କି ଆମର୍ ୱିଲ୍ ଯେନ୍ତା କି ପୁରା ବେକାର ହେଇଯାଇଛେ ଗାଇସ୍, ଦେଖ। ଆଉ ଇଟା ଆମର୍ ଗୁଡ଼ା ଯେନ୍ତା ଥିଲା, ଇଟା ପୁରା ଭାଙ୍ଗି ଯାଇଛେ। ତ ଯେନ୍ତା କି ଗାଇସ୍, ତ କାଲି ଯେନ୍ତା କି ଏପ୍ରିଲ 5 ତାରିଖ ଥିଲା, ରାତିରେ ବହୁତ ବର୍ଷା ହେଲା ଗାଇସ୍, ବହୁତ। ଆଉ ପବନ ବି ପୁରା ବହୁତ ଦେଲା, ଆଉ କରା ମାନେ ଜିଡ଼ି ଜିଡ଼ିଟା ପଡ଼ଲା ଯେ ଆମ ଗାଁ ସାଇଡ୍। ଆଉ ଇହାଦେ ଏଇଟା ଖେତେ ଯେନ୍ତା କି ଆମର୍ ୱିଲ୍ ଯେନ୍ତା କରିଥିନୁ ଗାଇସ୍, ସେଟା ପୁରା ବେକାର ହେଇଗଲା। ଆଉ ଦେଖ ଗାଇସ୍, ଯେନ୍ତା କି ସାହେଟା ଆଉ ଇଟା ଗୁଟେ ପୁରା ବେକାର ହେଇଯାଇଛେ ନା ଗାଇସ୍। ଦେଖ, ଯେତେ ଭାଙ୍ଗିଛେ ଆଉ ତ ପୁରା ବେକାର ହେଇଯାଇଛେ। ଆଉ ଇଟା ଆମର୍ ଗୁଡ଼ା ଯେନ୍ତା କି ଉଧୁରି ଯାଇଛେ। ଆଉ ଇଟା ଆମ୍ମା ଅଛେ ଗାଇସ୍। ତ ଦେଖ ଗାଇସ୍, ଯେନ୍ତା କି ଆବେ ସେଟା ତାର୍ ମୁଙ୍ଗ୍ ବି ଇଟା ପୁରା ବେକାର ହେଇଯାଇଛେ, ପେନ୍ ମାରିଛେ ଯେ। କାଲିକା ଯେନ୍ତା କି କରା ମାନେ ଆଉ ବହୁତ ପଡ଼ଲା ଗାଇସ୍। ଦେଖ, ସାହେଟା ବି ସେ ୱିଲ୍ ବି ଟିକେ ବେକାର ହେଇଗଲା ନା, ଆଉ ଇଆଟା ବି। ତ ୱିଲ୍ ଚନା ମୁଙ୍ଗ୍ ଯେତେ ନି ଥିଲା କେ, ଯେତେ କରିଥିଲେ ମେହନତ କରି କରି, ତ ସବୁ ବେକାର ହେଇଯାଇଛେ ଗାଇସ୍, ସବୁ। ଆଉ ଫିଲହାଲ ଯେନ୍ତା କି ଯାର୍ ଖେତରେ ସେ ଯେନ୍ତା କି ତାର୍ କବାର୍ କାମ୍ କରୁଛେ। ଫିଲହାଲ ଇଟା ମୁଇଁ ଖେତ୍ କେ ଆଇଛେଁ। ତ ଦେଖ ଗାଇସ୍, ଆଉ ଆମରଟା ତ ଆଉ କହି ନି ହୁଏ ବଲନୁ, ଆମରଟା ଆର୍ କେନ୍ତା ହେଇଯାଇଛେ। ଆଉ ଆଗେ କେନ୍ତା ଥିଲା ଗାଇସ୍, ଦେଖି ପାରୁଥିବେ, ସେ ଭିଡ଼ିଓରେ ତମେ ଦେଖିଥିବ ନା। ଆଉ ଇହାଦେ ଇଟା ତ ଦେଖ ଗାଇସ୍, ଯେନ୍ତା କି ଆମର୍ ଗୁଡ଼ାର ହାଲତ ଦେଖ ଗାଇସ୍, ଆଗେ ପୁରା ମସ୍ତ ଥିଲା। ଆଉ ଫିଲହାଲ ଯେନ୍ତା କି କାଲି ଯେନ୍ତା ପବନ ମାନେ କଲା, ତ ଗୁଡ଼ା ଉଧୁରି ଯାଇଛେ, ଆଉ ଗଛ୍ ମାନେ ବି ପୁରା ଭାଙ୍ଗି ଭୁଙ୍ଗା ଯାଇଛେ। ଆଉ ଦେଖ ଗାଇସ୍, ଆମର୍ ଯେନ୍ତା କି ଇଟା ସେମି ଗଛ୍ ଥିଲା କିନି, ଆଉ ଦେଖ ଇଟା ଭାଙ୍ଗି ଯାଇଛେ ଗଛ୍ ବି। ଆଉ ଦେଖ ପୁରା ଯେନ୍ତା କି ଦେଖ ଗାଇସ୍, ଆମର୍ ୱିଲ୍ ଚାଷ୍ ପୁରା ବେକାର ହେଇଗଲା। ଦେଖ, ଦେଖ ଗାଇସ୍, ଆଉ ସେଥି ତାଲ ଗାଇସ୍ ଦେଖାମି ଆଉ ଗୁଟେ ଡୁଲି, ଖିଡ଼କିଟା ଗୁଟେ। ସବକୁଲଟା ଏନ୍ତି ହେଇଯାଇଛେ ଗାଇସ୍, ଯେନ୍ତା କି କାଲିକା ଯେନ୍ତା କି ବର୍ଷା, ରାତିରେ ଯେତେ ବର୍ଷା ହେଲା କିନି, 8, 7, 8:30 କି 9:30 ଆଡ଼େ ଯେତେ କରା ମାନେ ଇଡ଼େ ଇଡ଼େଟା ପଡ଼ଲା, ଆଉ ପବନ ତ ବହୁତ ଦେଲା ଗାଇସ୍, ଯେନ୍ତା କି କାଲିକା। ଆଉ ଝଡ଼ ବିଜଲି ମାନେ ଯେତେ ମାରଲା ଯେ କିନି, ସବକର୍ ୱିଲ୍, ଆମ ଗାଁରେ ଯେତେ ଚାଷ୍ କରିଥିଲେ ସବକର୍ଟା ଏନ୍ତି ହେଇଯାଇଛେ ଗାଇସ୍, ଦେଖ। ତ ଏନ୍ତା ହେଇଗଲେ ଗାଇସ୍, ବହୁତ ବାସି ଗାଇସ୍। ହଉତେ ଚାଷୀର ଯେତେ ମେହନତ କରୁଥିବା 2-3 ମାସ, ଆଉ 2-3 ମାସରେ ଯେନ୍ତା କି ୱିଲ୍ କୁଡ଼ମିନା ବୋଲିଥିବା, ଆଉ ହେନ୍ତା ହେଇଗଲେ ତ ବହୁତ ବାସି ଗାଇସ୍। ଯେନ୍ତା କି ଆମ ଗାଁ ବେଲେ ଆମ ଘରେ ନା ବେଲେ ସବୁ ଲୋକ୍, ଆମ ଗାଁରେ ସବୁ ଲୋକ୍ ଏନ୍ତା ହେଇଯାଇଛେ। ଆଉ ଯେତେ ନି କରିଛେ ଏନ୍ତା ହେଇଛେ, ସବକେ କେତେ ବାଧୁଥିବା ଗାଇସ୍, ଯେତେ ମେହନତ କରି କରି ଯେନ୍ତା କି ୱିଲ୍ କି ଯେନ୍ତା କି ମେହନତ କରି କରି ପେନ୍ ଦେଇକି ଯେତେ ପେନ୍ ଦେବ, ବଲାବ ଆଉ କେତେ କାଣା କରବ, ଯେନ୍ ୱିଲ୍ କରିଛେ ସେମାନେ ଜାନସର୍ ଗାଇସ୍। ତ ତମେ କରିଛ କେନ୍ ଯେ କମେଣ୍ଟ ନେ କହବ ଗାଇସ୍। ଆଉ ଏନ୍ତା ହେଇଛେ କେନ୍ ଯେ ତମର ସାଙ୍ଗେ? ଆମର୍ ସାଙ୍ଗେ ତ ଇଟା ଥରେ ହେଇଛେ ବଲନୁ, ଏନ୍ତା ନି ହେଇତି। ସବୁ ବର୍ଷ କରୁଁ ଯେ ଟିକେ ବଢ଼ିଆ ରୁହେ। ଆଉ ଏଇ ବର୍ଷ ଟିକେ ବହୁତ ଟିକେ ତକଲିଫ ହେଲା ଗାଇସ୍ ମଝିରେ। ଇଟା ଦେଖ, ଦେଖ ଗାଇସ୍, ମଝିରେ ଇଟା ବହୁତ ବେଲେ ତ ବହୁତ ଦୁଃଖ ଲାଗୁଛେ ଗାଇସ୍, ଯେତେ ମେହନତ କରିଥିନୁ ଗାଇସ୍, ବହୁତ ମେହନତ। ଆଉ ଆମ ଘରେ ଲୋକ୍ ସବୁ ଦୁଃଖ ଅଛେ ଗାଇସ୍, ମୁଇଁ ବି ଦୁଃଖ ଅଛେ, ଆମ ଯେତେ ଲୋକ୍ ଅଛେ ଆମ ଘରେ ଲୋକ୍ ସବୁ ଦୁଃଖେ ଅଛେ ଗାଇସ୍। ଯେନ୍ତା କି ଏତେ ମେହନତ କରିଥିନୁ ଆଉ ମଝିରେ ଏନ୍ତା ହେଇଯିବା ବୋଲି ଜାନି ନାଇଁ ଥି ଗାଇସ୍, ଇ ବର୍ଷେ କେନ୍ତା ହେଲା। ଯେନ୍ତା କି ଇଟା ଆମର୍ ୱିଲ୍ ଯେନ୍ତା କି ନି ଜଗେଇଥିନୁ ଗା, ତ ଇହାଦେ ଦେଖ ଯେନ୍ତା କି ଭାଙ୍ଗି ଯାଇଛେ ଗାଇସ୍, ଦେଖ ଇଟା ଭାଙ୍ଗି ଯାଇଛେ। ଦେଖ ଇ ଡୁଲିଟା ବି ଯେନ୍ତା ଇଡ଼କି ଡୁଲି, ବଡ଼ ଡୁଲି ବି ଦେଖ ଯେନ୍ତା କି ଭାଙ୍ଗି ଯାଇଛେ ସବୁ। ଆଉ ଏନ୍ତା ହେଇଯାଇଛେ ଯେ ଆଉ କୁଡ଼ବେ କି ନି ଯେ କେନ୍ତା ଯେ ନି ଜାନେ ଗାଇସ୍। ଆଉ ଇଟାକେ କେନ୍ତା କରବେ ଯେ ବେଶୀ କରି ନି ଜାନେ, ଆମ ଘର ଲୋକ୍ କେନ୍ତା କରବେ ଯେ। ଆଉ ଦେଖ ଗାଇସ୍, ଇଟା ଦେଖ ଖାଲି ତୁମେ, ପୁରା ଦୁଖେ ହେଇଗନୁ ଗାଇସ୍। ତ ଇହାଦେ ଗାଇସ୍ ଯେନ୍ତା କି ଆମ ବଡ଼ମା ଘର ତାକର୍ ଉଇଲ୍ ଚାଷ୍ କରବା, ତାକର୍ ଖେତ୍କେ ଇଛେ ଇହାଦେ। ଦେଖ ଗାଇସ୍, ଯେନ୍ତା କି ବଡ଼ମା ଘରଟା ପୁରା ଯେତେ ଘାଟା ହେଇଛେ ସେ କିନି, ତ ଇହାଦେ ବି ଇଟା ଦେଖ, ପୁରା ବହୁତ ବେକାର ହେଇଗଲାନ ଗାଇସ୍, ଦେଖ। ଆଉ ଇଟା ଖନେ କରାହେଇଛେ, ଆଉ ସେହେ ଆଡ଼େ ଖନେ କରାହେଇଛେ। ଆଉ ବଡ଼ମା ଯେନ୍ତା କି ବସିଛେ ଗାଇସ୍, ଦେଖ ସେଇଟା। ଆଉ ଇହାଦେ ମୁଇଁ ଯେନ୍ତା କି ତାର୍ ଉଇଲ୍ ବାରିରେ ଅଛେଁ। ଆଉ ଦେଖ ଗାଇସ୍, ତ ସବୁ ଲୋକଟା ଏନ୍ତା ହେଇଯାଇଛେ ନା ଗାଇସ୍। ଦେଖ, ସବୁ ମରିଯାଇକରି ପୁରା ତଲେ ଗିରି ଯାଇଛେ ସବୁ। ଦେଖ ଗାଇସ୍, ଚାଲ ଗାଇସ୍, ଯେନ୍ତା କି ଆପଣମାନକେ ଦେଖାଇମି ଗାଇସ୍, ଦୁଃଖେ ପଡ଼ିଯାଇଛେ ସେ। ଦେଖ ଗାଇସ୍, ଯେତେ ଦୁଃଖେ ପଡ଼ିଯାଇଛେ ଆପଣମାନେ ଦେଖ, ଇହାଦେ ଇଟା କାଠ ଚିରୁଥିଲା। ଆଉ ଦେଖ, ଯେନ୍ତା କି ତାର୍ ଉଇଲ୍ ବାରି ଯେନ୍ତା କି ଯେତେ ମେହନତ କରିଥିଲା, ସବୁଟା ବେକାର ହେଇଗଲା। ଆଉ ଦେଖ, ସାହିଟା ବି ତମକେ ଦେଖାଲି ନା। ଆଉ ଦେଖ, ଯେନ୍ତା କି ବଡ଼ମା ଇଟା ଦୁଃଖେ ପଡ଼ିଛେ, ବସିଛେ। ଆମ ବଡ଼ମା ଘର ଖେତେ ଥିଲି, ଆଉ ଇହାଦେ ଆଉ ଗୁଟେ ନନା ଘର ତାକର୍ ଉଇଲ୍ ଚାଷ୍ ର ଖେତ୍କେ ଆଇଛେଁ ଗାଇସ୍, ତାଲକେ ଦେଖ ମୁଇଁ। ଆଉ ନନା ଘର ତାକର୍ ଉଇଲ୍ ଚାଷ୍ ବି ଏନ୍ତା ହେଇଯାଇଛେ, ଦେଖ ଗାଇସ୍। ହେଇଯାଇଛେ ନା ଗାଇସ୍, ସବ୍ କୋଟଟା ଦେଖ ଗାଇସ୍। ତ ଫିଲହାଲ ଗାଇସ୍, ଇହାଦେ ମୁଇଁ ଘର୍ ଯିମି ନା ବୋଲି ଭାବୁଛେଁ ନା ଗାଇସ୍। ତ ଇହାଦେ ଉଇଲ୍ ବାର୍କେ ଦେଖିଦେଲେ ଆଉ ବହୁତ ଦୁଃଖ ଲାଗି ଯାଉଛେ ଗାଇସ୍। ଆଉ ଇହାଦେ ମୁଇଁ ଘର୍ ଯିମି ବୋଲି ଭାବୁଛେଁ। ତ ଆଜିର୍ ଭିଡ଼ିଓ ଏତ୍କି ଥିଲା। ଭଲ୍ ଗୋଟେ ଲାଇକ୍, ସବସ୍କ୍ରାଇବ୍ କରବ ଆଉ ମୋର୍ ୟୁଟ୍ୟୁବ୍ ଇ SR ସୁଧାରନ୍କେ ପୁରା ସବସ୍କ୍ରାଇବ୍ କରିଥାଅ ଗାଇସ୍। ଏନ୍ତା ଗାଁ ବ୍ଲଗ୍ ଦେଖବାର୍ ଅଛି ବେଲେ, ତ ଏନ୍ତା ଗାଁର ବ୍ଲଗ୍ ଦେଖବାର୍ ଅଛି ବେଲେ ସବସ୍କ୍ରାଇବ୍ କରବ ଗାଇସ୍, ଆଉ କମେଣ୍ଟ କରବାଟା ନାଇଁ ଭୁଲବ ଗାଇସ୍। ତ ଜୟ ମା ବସ୍ତ୍ରାନ୍, ଜୟ ହିନ୍ଦ, ଜୟ ଭାରତ। ଦେଖା ହେମା ନେକ୍ସଟ ବ୍ଲଗ୍ରେ।